ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ବଡ଼ମାନକେ ସମସ୍ତଙ୍କୁ ମୋର୍ ଜୁହାର, ଛୋଟମାନକେ ମୋର୍ ଆଶୀର୍ବାଦ। ଆର୍ ମୋର୍ ସମ୍ବଲପୁରୀ ବ୍ଲଗ୍ ବାଇ ସସ୍ମିତା ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ, ହାର୍ଦ୍ଦିକ ଅଭିନନ୍ଦନ। ଆଉ ଆପଣମାନେ କେନ୍ତା ଅଛନ୍ ଯେ ବତାବେ। ଭଗବାନଙ୍କ ଦୟାରୁ ଆମେ ସମସ୍ତେ ପୁରା ସପରିବାର ଭଲରେ ଅଛୁଁ। ଆଉ ଖାଲି ଲୁଲୁର୍ ଦେହ ଟିକେ ଭଲ୍ ନାଇଁନ, ଜର୍ ହେଇଯାଉଛେ, ଫିର୍ ବି ସ୍କୁଲ ଯାଇଛେ ସେ। ଆଉ ଆପଣମାନେ କେନ୍ତା ଅଛନ୍ ବତାବେ। ଭଗବାନଙ୍କ ଦୟାରୁ ଆପଣମାନେ ବି ସମସ୍ତେ ଭଲରେ ଥୁନ୍, ସ୍ୱସ୍ଥରେ ଥୁନ୍। ଆଉ ଆଜି ହେଇଗଲାନ ସୋମବାର, ଆଉ ଟାଇମ୍ ହେଲାନ 11 ବାଜଲାନ। ଲୁଲୁ ଆସ୍ବା ଟାଇମ୍ ହେଲାନ, ଏମାନଙ୍କର 6:30ରୁ 11 ଟାଇମିଂ ଅଛେ। ଆଉ ଆସୁଥିବାନ, ତାର୍ ବାବା ବାଟ୍ ଦେଖୁଛନ୍। ଆଉ ରନ୍ଧାବଢ଼ା ବେଲେ ଦେଖୁନ୍, ଚାଉଲ୍ ଟିକେ ଲଗେଇ ଦେଇଛେଁ, ଭାତ୍ ଡକୁଛେ, ଆଉ କିଛି ନାଇଁ କରବାର୍। ଅରୁଆ ଭାତ୍ ଅଛେ ରାତିରଟା, ସେଟାକେ ଭାଜି ଦେମି। ଆଉ ଲୁଲୁ ଆସୁ, ତାକେ କାଣା କାଣା ଟିକେ ଖାଇବାକେ ଦେମି। ଆଉ ଫିର୍ ମୁଇଁ କାଣା କାଣା ରାନ୍ଧ୍ମି ଯେ ଆପଣମାନକୁ ବତାମି। କାଣା ରାନ୍ଧ୍ମି ବେଲେ ଆଜି ତ ହେନ୍ତା ବେଶୀ କିଛି କରବାର୍ ଇଏ ନାଇଁନ। ରାନ୍ଧ୍ମି ବେଲେ ଚନା ଆଲୁ ତରକାରୀ ଟିକେ ବନାମି, ଆଉ କିଛି ନାଇଁ ରାନ୍ଧି। ଦେଖ୍ମି, ପତରକୁବି ଅଛେ, ଫିର୍ ପତରକୁବି ଆର୍ ଚନା ଟିକେ ସନ୍ତଲା କରିଦେମି। ଆଉ ଇଆଡ଼େ ବହୁତ ପୁରା ଖରା ବେଲେ ବହୁତ ପୁରା ଖରା, ଏନ୍ତା ଟିକେ ବି ଘରୁ ମୁହୁଁ ଦେଇ ନି ହେବାର୍ ଇଏ ଖରାରେ। ପୁରା ଯେନ୍ତା ଲାଗୁଛେ ଯେ କାଣା ଭଣ୍ଟାକେ ବାହାରିମି ବୋଲିକରି କହେବେ। ଆଉ ଯେନ୍ମାନେ ବି ଘରୁ ବାହାରକେ ଯାଉଛନ୍, ଦେଖିକରି ବାହାରିବେ। ଆଉ ମୁଡ଼େ କପଡ଼ା ଦେଇକରି ଏକା ବାହାରିବେ, ପେନ୍ ଧରିକରି ବାହାରିବେ। ଆର୍ ବହୁତ ପୁରା ଖରା ଇଏ ହଉଛେ, ଛୁଆମାନକେ ବହୁତ ଡର୍ ଏ, ଏତ୍କି ପୁରା ଖରା ହଉଛେ ଯେ। ଆଉ ଆଜି ଆମକେ ଗୁଟେ ଜାଗାକେ ଯିବାର୍ ଥିଲା, ବାକି ମୁଇଁ ତ ଯାଇ ନି ପାରଲି। ଯାଇ ନି ପାରଲି ବେଲେ ଏଥିର୍ ଲାଗି ଯାଇ ନି ପାରଲି, ଦେଖୁନ୍, ଆଜ୍ଞା ଦିହେଁ ଭଲ୍ ନାଇଁନ, ତ କେନ୍ ପାଖର୍ ରାସ୍ତା ହେଲେ ବି ଧୀରେ ଧୀରେ ବି ପଲେଇ ଯାଇଥିତୁ। ପାଖର୍ ରାସ୍ତା ବି ନାଇଁ ସେ, ବହୁତ ଦୂର୍। ଆଉ ବହୁତ ଦୂର୍ ବେଲେ କାଣା, ଦେଖୁନ୍, ଆମର୍ ଇନୁ ହେଇଯିବା 100-150 କିଲୋମିଟର ପାଖାପାଖି ହେଇଯିବା। ଆର୍ ହେତ୍କି ଦୂର୍କେ ସେ ଯାଇ ନାଇଁ ପାରନ୍, ଖାସ୍ କରି ଗାଡ଼ି ଚଲେଇ ନାଇଁ ପାରନ୍ ହେତ୍କି ଦୂର୍କେ, ତାଙ୍କୁ ଅସୁବିଧା ହେଇଯିବା। ଆଉ ଖରା ବି ବହୁତ ପୁରା ଇଏ ହଉଛେ, ଆର୍ ମତେ କିଏ ନେବାର୍ ଲାଗି ବି ଲୋକ୍ ନି ମିଲଲେ, ସେଥିର୍ ଲାଗି ଏଖା ନିଜେ। ଆମର୍ ସାନ୍ ନନ୍ଦ ଗଙ୍ଗା ଯାଇଥିଲେ ଯେ ତାଙ୍କର୍ ଆଜି ଗଙ୍ଗା ଭୋଜି ଅଛେ, ହେଥିର୍ ଲାଗି ଆଜି ଯିବାର୍ ଥିଲା, ବାକି ଯିବାର୍ ଜରୁରୀ ଥିଲା, ବାକି ଯାଇ ନି ପାରି, ମତେ ନେବାର୍ ଲାଗି କିହେ ନି ବାହାରିଲେ, ସେଥିର୍ ଲାଗି ଅସୁବିଧା ହେଲା। ନାଇଁ ହେଲେ ମୁଇଁ ରାତି ରାନ୍ଧି ଦେଇଥିଲି ନ, ଅରୁଆ ଭାତ୍ ଅଧିକା ଚଉଲ୍ ଲଗେଇଥିଲି, ଫ୍ରିଜରେ ରଖିଦେଇଛେଁ, ଆଉ ବାସି ବି ବନେଇ ଦେଇଥିଲି ଖାଇବେ ବୋଲିକରି। ଆରୁ ସକାଲୁ ଆଲୁ ଉଲା ଭାଜି ଦେମି ଆରୁ ଯିମି ବୋଲିକରି ଭାବୁଥିଲି। କାଁ କରବେ, ମତେ ନେବାର୍ ଲାଗି କିହେ ନାଇଁ ମିଲଲେ। ଆଉ ଦେଖୁନ୍ ତ, ଇନେ ମୁଇଁ ଅଛେ ଟିକେ ଯେ, ବାହାରେ ଟିକେ ଖରା ଇଏ ହଉଛେ ଯେ ପୁରା ସାଁସ୍ ବନ୍ଦ ହେଇଯାଉଛେ ପୁରା ସେ ଖରାକେ। ଆଉ ବହୁତ ପୁରା ନିର୍ଦ୍ଦମ ଖରା ପୁରା ଇଏ ହଉଛେ ବହୁତ। ଇଟା କାଲି ତ ଦେଖଉଥିଲା ଯେ କେନ୍ ଆଡ଼େ ବର୍ଷା ହେଇଛେ ଯେ ଖରା କମବା ବୋଲିକରି, ବାକି ତ ଇଆଡ଼େ ତ ବିଲକୁଲ କମ୍ ନାଇଁନ। ପୁରା ଯେନ୍ତା ପୁରା ଲାଗୁଛେ ଯେ ନାଇଁ କହନ, ଆଜବେଷ୍ଟରର ଗରମ, ବହୁତ ପୁରା ଗରମ ଲାଗୁଛେ। ଆଉ ତାର୍ ରନ୍ଧା ବଢ଼ା କରସି, ଆଉ ଆପଣମାନଙ୍କର ସାଙ୍ଗେ ଫିର୍ କଥା ହେମି, କାଣା ଖୁସି ଖବର ଅଛେ, କାଣା ହେ, ଆପଣମାନେ ବି ୱେଟ୍ କରୁନ୍, କହେମି ମୁଇଁ କାଣା ଖୁସିର କଥା ଇଏ ଅଛେ ଯେ। ଠିକ୍ ଅଛେ, ଚାଲୁନ୍, ଲୁଲୁ ଆସ୍ଲାନ, ତାହାକେ ଟିକେ କାଣା ଖାଇବାକେ ଦେଇଦେସି, ଆଉ ତାର୍ ଦିହେଁ କେନ୍ତା ଅଛେ ଯେ ଟିକେ ଦେଖ୍ସି, ଆର୍ ଆପଣମାନଙ୍କର ସାଙ୍ଗେ ମୁଇଁ ଫିର୍ କଥା ହେମି। ଠିକ୍ ଅଛେ, ଚାଲୁନ୍। ଦେଖୁନ୍, ଏବେ ଭାଜି ଆନଲି ଇଟା, ଲାଲ୍ ଭାଜି। ଲାଲ୍ ଭାଜିକେ ଆମର୍ ଦୁଇ ଛୁଆ ବହୁତ ପସନ୍ଦ। ଆଉ ଆଜି ମୁଇଁ ଗଙ୍ଗା ଭୋଜି ଘରକେ ନି ଯାଇନା, ଆଜି ମୋର୍ ନନ୍ଦ ବହୁତ ଗାଲି ଦଉଥିବେ ମତେ। ହେତ୍କି ଲୋକ୍ ଥିବେ, ହେଲେ କାହାର୍ ଉପରେ ତାକର୍ ନଜର୍ ନି ଥିବା। ସେ ସବୁବେଲେ ମତେ ସୋର୍ କରି କରି ମତେ ଧୋକା ଦେଲା ବୋଲିକରି ମତେ ଇଏ କହୁଥିବେ। ଆରୁ ଇଟା, ଇ ଜିନିଷଟା ବହୁତ ଦୂର୍କେ କଥା ପଲେଇ ଯିବା ଇହାଦେ। ବହୁତ ଦୂର୍ ବେଲେ ବହୁତ ଦୂର୍କେ ଯିବା। କେ ଜାନେ କେତେ ଦିନ ତକ୍ ମୋର୍ ସାଙ୍ଗେ କଥା ନାଇଁ ହୁଅନ୍, କାଣା କାଣା କହେବେ, ଗରିବ୍ ଘରକେ ଯେ ନି ଆସି, ଜଲତି ଜୁଏକେ ସମସ୍ତେ ତାପସନ୍, ଲିଭିଲା ଜୁଏକେ କିଏ ତାପସି କେଁ ବଲବେ। ତାଙ୍କର ବହୁତ କଥା ଅଛେ, ବହୁତ କଥା ବି ମତେ ଶୁନାବେ, କାଁ କରି ହେନ୍ତା ହେଇଛେ ଏକା। ବାକି ଯଦି ସେ ବୁଝବେ ବେଲେ ଠିକ୍ କଥା, ଆରୁ ଯଦି ନାଇଁ ବୁଝବେ ବେଲେ ଆରୁ ମୁଇଁ ତାଙ୍କୁ କାଁ ବୋଲି କରି ଇଏ କହେମି? ସେ ମତେ ବି ଦେଖବାର୍ ଅଛେ, ଆରୁ ମୋର୍ ଅସୁବିଧାକେ ବି ସେ ଦେଖବାର୍ ଅଛେ। ବାକି ମୁଇଁ ସତ୍ କଥା କହବାର୍ ଲାଗି ଗଲେ, ଥରେ ଆମେ ଯାଇଥିଲୁ, ଦେଭୁକ୍ ଯାଇଥିଲୁ, ଆଉ ଆମର୍ ଶଶୁର ବହୁତ ପୁରା ରିକ୍ୱେଷ୍ଟ କରିଥିଲେ ରହେବାର୍ ଲାଗି। ଗାଡ଼ିରୁ ପୁରା ବସ୍ରୁ ଉତରାବାର୍ ଲାଗି ବହୁତ ପୁରା ଚେଷ୍ଟା କରିଥିଲେ। ବାକି ହେଟା ବି ହେନ୍ତା ନାଇଁ ରହି, ପଲେଇ ଆସ୍ଲି ମୁଇଁ। କାଁଜେ ବଏଲେ ଛୁଆମାନକେ ନେଇକରି ଯାଇଥିଲି, ଆରୁ ଘରେ କିଏ ନାଇଁ ଥାଇ, ସେଥିର୍ ଲାଗି ଏକା ପଲେଇ ଆସ୍ଲି। ଆଉ ଆର୍ କେବେ ଆସ୍ଲେ ଆସ୍ମି ବୋଲିକରି। ଆଉ ସେ ଦିନ୍ରୁ ଏଟା ନି ରହେନି ବୋଲିକରି, ସେ ଆମର୍ ଘରକେ ନେଇ ବି ଆସୁଥେ ମଝିରେ। ଆରୁ ମୁଇଁ ଏତ୍କି ରିକ୍ୱେଷ୍ଟ କଲି, ନି ଗଲ ବୋଲିକରି। ଫେର୍ ତାଙ୍କୁ ବୁଝାସୁଝା କଲାକେ ସେ ଆସୁଥିଲେ। ଆଉ ଏଟା ନି ଯିବାର୍ ଯେ ତ ଆରୁ ମହା ମୁସ୍କିଲ୍ ହେ। ମତେ ବି ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍, ନାଇଁ ସିନା ନ ଯାଇ। ବାକି ଯେନ୍ତା କରି ବି ଯିବାର୍ କଥା। କାଏଁ ଯେ ବେଲେ, ସେମାନେ ଯେନ୍ ଡେଟ୍ରେ ଗଙ୍ଗା ଯିବାର୍ କଥା, ସେ ଡେଟ୍ରେ ନି ଯାଇକରି ତାର୍ ଆର ଦିନ ଏକା ମାନେ ଯାଇଛନ୍। ଯେନ୍ତା କି ଆପଣମାନେ ସମସ୍ତେ ଦେଖିଥିବେ, ତନୁଜା ଭଉଣୀ ଗୁଟେ ଭିଡିଓରେ କହିଥିଲେ, ତାଙ୍କର ଯେନ୍ତା କି ଗାଡ଼ି ଟାଇମ୍ ଥିଲା 12 ବଜେ, 12 ବଜେ ପରେ ଯେନ୍ତା କି ନେକ୍ସଟ ଡେ ହେସି, ଇଟା ହେନ୍ତା ଏକା ହେଇଛେ ଏମାନଙ୍କର୍। ଆଉ 11 ତାରିଖ ନି ଯାଇକରି ଏମାନେ 12 ତାରିଖ ଯାଇଛନ୍, ଆଉ କାଲି ରାତି 10 ବଜେ ଫିରିଛନ୍। ମାନେ କହୁଥିଲେ 16 ତାରିଖ ଭୁଜି ଅଛେ ବୋଲିକରି। ଯଦି 16 ତାରିଖ ଯଦି ଇଏ ହେଇଥିତା ବେଲେ ବି ମୁଇଁ ବସ୍ରେ ବି ପଲେଇଥିତି। ଆଉ ଇମାନଙ୍କର୍ କୌଣସି ଠିକଣା ନି ହେଲା ଆସ୍ବାର୍ ବୋଲିକରି ମୁଇଁ ବି କନଫ୍ୟୁଜ୍ରେ ରହିଗଲି। ତାପରେ କାଲି ରାତି ଏକା କହେଲେ ଯେ ନାଇଁ, କାଲି ଏକା ଅଛେ ବୋଲିକରି। ତାପରେ ମୁଇଁ ଦୁଇ ତିନି ଜଣକେ ମୁଇଁ କହିଦେଇଥିଲି ଆରୁ ଯଉଁ ବୋଲିକରି, ସେମାନେ ନେଇ ବୋଇଲେ, ଏତେ ଖରାରେ ଆମେ ନେଇ ଯାଉଁ ବୋଇଲେ। ତ ଯଦି ନି ଯାଉଁ ବୋଲିକରି କହେଲେ ବେଲେ ଆର୍ କେନ୍ତା କରତି କହୁନ୍? ସେଥିର୍ ଲାଗି ଏକା ନି ଯାଇ। ଆଉ ଯଦି ତାର୍ ବାପାର୍ ଦିହେଁ ଯଦି ଭଲ୍ ଥିତା ବେଲେ ଭଲ୍ ହେଇଥିତା। ଆରୁ ସେଟା ଏକା ସର୍ଗିଗୁଡ଼ା ଏକା ଆମର୍ ନିଜ୍ ଗାଁ। ସର୍ଗିଗୁଡ଼ା ବେଲେ ଆମର୍ ଦେଭୋଗ ସର୍ଗିଗୁଡ଼ା। ଆମର୍ ସବୁ ଖାନଦାନ୍ର ସବୁ ଯେତେ ଅଛନ୍, ଆମର୍ ଶଶୁର୍ମାନେ ସବୁ ସେଠାନେ ଅଛନ୍, ଆମେ ଖାଲି ଇଠାନେ ଅଛୁଁ। ଆରୁ ଯିବାର୍ କଥା। ଆଜି କେତେ ଗେଲ୍ ଦଉଥିବେ ମୋର୍ ନଣନ୍ଦ ମତେ ଯେ ନିଏ, ମହା ମୁସ୍କିଲ୍ ଏ। ପୁରା ପାଏନ୍ ପିଇ ପିଇ, ପାଏନ୍ ପିଇ ପିଇ, ପାଏନ୍ ପିଇ ପିଇ ଏକା ମତେ ଗେଲ୍ ଦଉଥିବେ। ମୋର୍ ବୋହୁ ଏନ୍ତାଟେ ହେ, ମୋର୍ ବୋହୁ ସେନ୍ତାଟେ ହେ। ଆଉ ଆର୍ କେତେ କଥା କହୁଥିବେ ଯେ କିଏ ଜାନେ। ତାଙ୍କର୍ ଇଟା ସବୁ ବହେନ୍ ମାନେ ଭେଟ୍ ପଡ଼ିଥିବେ ଯେ ତ ମୋର୍ ଚୁଗ୍ଲି କରବାର୍ ଲାଗି ସେମାନକେ ବନି ଯାଇଥିବା ସବୁ ବହେନ୍ ମାନେ। ଓ ଆଜି ଭୁଜି ନି ଖନ, ମୋର୍ ଖାଲି ଚୁଗ୍ଲି ଚାଲିଥିବା। ହେତ୍କେ ସଭେ ଇଟା ଆର୍ ଦିନେ ଦୁଇ ଦିନ୍ ଗଲେ କନଫରେନ୍ସ କରବେ ଆର୍ ହେତ୍କେ ସଭେ ଏକ୍ ହେବେ, ମତେ ଏକ୍ଲା କରବେ ଆର୍ ଯେତେ କଥା କହେବେ ଯେ ନି କହନି। ଚାଲୁନ୍ ଠିକ୍ ଅଛେ, ଭାଜିକେ ଜଲ୍ଦି ଜଲ୍ଦି ବାଛେଇ ଦେସି। ଏଟା ତ ଚନା ସିଝିଯାଇଛେ, ଦେଖୁଛନ୍ ସିଟି ମାରୁଛେ, ଆରୁ ଚନା ଆଲୁ ଇଏ କରିଦେସି, ଆରୁ ଆପଣମାନଙ୍କର୍ ସାଙ୍ଗେ ଫିର୍ କଥା ହେମି। ଲୁଲୁର୍ ଦିହେଁ ତ ବିଲକୁଲ୍ ଭଲ୍ ନାଇଁନ, ଜର୍ ଧରିକରି ଏକା ସ୍କୁଲ୍ ଆସ୍ଲା, ଆଉ ହେଟା ଧୁଆଧୁଇ ଟିକେ ହେଲା, ଆରୁ ଭଞ୍ଜାକେ ଖେଲଉଛେ। ସେ ଭଞ୍ଜା ଯେ କାହାର୍ ନିକେ ଆସନ୍ ନି, ସେ ଅକଲିଆ ଦେଖୁଛନ୍ ଆରୁ ନି ଆସ୍ବାର୍। ଖାଲି ଜଣେ ଲୁକ ନିକେ ଲୁଲୁର୍ ପାଖ୍କେ ଏକା ଇଏ ଯାଉଛନ୍। ଠିକ୍ ଅଛେ, କଣ୍ଟିନ୍ୟୁ ରହୁନ୍, କାଣା ଖୁସିର୍ କଥା ଯେ ମୁଇଁ ଆପଣମାନକେ ପଛେ କହେମି। ଠିକ୍ ଅଛେ। ଦେଖୁନ୍, ଏବେ ଟାଇମ୍ ହେଇଗଲାନ, 5 ବାଜଲାନ, 5 ତ ନାଇଁ ବାଜବାର୍ ତେଲ୍, ବାଜବା 5-10 ମିନିଟ୍ ଅଛେ। କେତେ ବର୍ତନ ଗଦା ହେଇଛେ ଦେଖୁନ୍। ତାହେଲେ ଠିକ୍ ଅଛେ, ବର୍ତନ ମାଜି ଦେସି। ଆଉ ସନ୍ଧ୍ୟା ଟାଇମ୍ ହେଇ ଆସୁଛେନ, ଜଲ୍ଦି ଜଲ୍ଦି ଘର ଘୁରା ଟିକେ ଝାଡ଼ୁ କରିଦେସି। ଏବେ ଛୋଟ୍ଟା ଖେଲି ଯାଇଛେ, ଆସ୍ଲେ ଫିର୍ ଗାଧବା, ଗାଧେଇ କରି ସନ୍ଧ୍ୟା ଦେବା ସେ। ଫିର୍ ନାସ୍ତା ବନାମି, ଠିକ୍ ଅଛେ, ଚାଲୁନ୍। ଦେଖୁନ୍, ଏଟା ସେହି ଭିଡିଓକେ ଏଖନ ମୁଇଁ କଣ୍ଟିନ୍ୟୁ କରୁଛେଁ। ଆଉ ଭିଡିଓ ଏଥିର୍ ଲାଗି ନି ଦଉଥି କି ଲୁଲୁର୍ ଦିହ ବି ଭଲ୍ ନାଇଁ ଥାଇ, ଆଉ ମୋର୍ ଦିହ ବି ଭଲ୍ ନାଇଁ ଥାଇ। ଭଲ୍ ବେଲେ କାଣା, ଫ୍ରିଜ୍ ପାଏନ୍ ପନା ପିଇ ପୁଆ ଦେଲୁଁ, କୁଲର୍ ତଲେ ଶୁଇ ଶୁଆ ଦେଲାକେ ଟିକେ ଥଣ୍ଡା ହେଇଯାଇଛେ। ଆରୁ ଖରା ଦିନେ ଟିକେ ବି ଜର୍ ଜର୍ ଯେନ୍ତା ଲାଗଲେ ମହା ମୁସ୍କିଲ୍ ଏ। ଲୁଲୁ ତ ଇହାଦେ ତକ୍ ବି ନି ଖାଇବାର୍ ତେଲ୍ ଭଲସେ। ପୁରା ତାର୍ ଦିହ ଖରାପ୍ ହେଇଯାଇଛେ ଯେ। ଫିର୍ ବି ସେ ଉଠୁଛେ, ଗାଧୁଛେ, ତାର୍ କାମ୍ ସେ କରୁଛେ, ସ୍କୁଲ ଯାଉଛେ। ଆଉ ଏଟା ସ୍କୁଲ ବନ୍ଦ ଥିଲା, ଫିର୍ ଖୁଲ୍ଲା, 2 ଦିନ କ୍ଲାସ୍ ହେଲା, ଫିର୍ ଏଟା ବନ୍ଦ ହେଇଯାଇଛେ। ସକାଳୁ ଫିର୍ କପଡ଼ା ଲତା କାଟିଦେଲି କେତନି କେତନି। ଆଉ ଏବେ ଟାଇମ୍ ହେଇଗଲାନ 12। ଆଉ ଆପଣମାନଙ୍କୁ ମତେ ଖୁସି ଖବର ଦେବାର ଥିଲା, ଦେଇ ନାଇଁ ପାରୁଛେଁ। ଆଉ ଖୁସି ଖବର ଇଟା ହେଲା ଯେ, ଆଉ ବୋଧେ ଗୁଟେ ସପ୍ତାହ ଭିତରେ ଆମର୍ ନୂଆ ମେହମାନ ଆସିଯିବା। ଆଉ ମୁଇଁ ବଡ଼ମା ବନିଯିମି, ବଡ଼ମା। ଆଉ ଆମେ ଆମର୍ ବେବିର୍ ଲାଗି, ତାର୍ ଲାଗି ଛୋଟ୍ କଥଲି, ଆମର୍ ଯେନ୍ଟା କି ଆମେ ଓଡ଼ିଆ, ଆମର୍ ଭାଷାରେ କହେସୁଁ କଥଲି, ଛୋଟ୍ କଥଲି ବନେଇକି ରଖିଛୁଁ ଆମେ। ତାପରେ ଇଟା ଆମର୍ ଲୁଲୁ ପୁରା ପ୍ଲାନିଂ କରି ସାରଲାନ, କେନ୍ ଠାନେ ଶୁଇବା ସେ, ମଝାତି ଶୁଇବା କି ତରାତି ଶୁଇବା କି ତାର୍ ପାଖେ ଶୁଇବା କି ମୋର୍ ପାଖେ ଶୁଇବା ଯେ, ଆମେ କେନ୍ କେନ୍ ଗାଁ ଗଲେ ତାହାକେ ନେଇକରି ଯିମୁ, କେନ୍ତା ଡ୍ରେସ୍ ପିନ୍ଧବା। ଆଉ ଲୁଲୁ ଆରୁ ବଡ଼ବାବୁ ଡ୍ରେସ୍ ମାନେ ଛୋଟ୍ ବେଲର୍ଟା ଅଛେ, ସେଟା ତାହାକେ ପିନ୍ଧାମୁ। ଆଉ ବହୁତ କମ୍ ଦିନ, ବହୁତ କମ୍ ଦିନ ରହେଲା ଆସ୍ବା। ଆର୍ ଏତେ ଖୁସି ଲାଗୁଛେ ସେ ଟାଇମ୍ କେତେବେଲେ ଆଏସି ବୋଲିକରି। ଆମର୍ ଲୁଲୁ ତ ପୁରା ଏତେ ଖୁସି, ତାର୍ ନାନା ଆସିକରି ଅଛନ୍। ଆଉ ଟାଇମ୍ ହେଲାନ ଯେ ପୁରା ଯେନ୍ତା କି ଇହାଦେ ଆସିଯିବା ନା, ଯେନ୍ତା ପୁରା ଇଏ ଲାଗୁଛେ। ଆଉ ବହୁତ କମ୍ ଟାଇମ୍ ବେଲେ, ଆର୍ ବହୁତ କମ୍ ଟାଇମ୍, ଗୁଟେ ସପ୍ତାହ ଆରୁ ଡେଟ୍ ଅଛେ, ଗୁଟେ ସପ୍ତାହ ଭିତରେ ଆମର୍ ମେହମାନ ଆସିଯିବା, ଆପଣମାନକେ ଦେଖାମି ମୁଇଁ। ମତେ ଆର୍ ଫୁରସତ୍ ନାଇଁ ରହେନ, ଯାହା ବି ହଉ, ଇ ଡାକ୍ ଶୁନବାର୍ ଲାଗି ପୁରା ତରସି ଯାଉଥିଲି, ବଡ଼ମା, ବଡ଼ମା, ବଡ଼ମା ବଲବା। ଆଉ ଗୁଟେ ଖୁସିର୍ କଥା ଯେ, ଯେନ୍ଟା କି ଲୁଲୁ OAV ଦେଇଥିଲା, ଆଉ OAVରେ ମୋର ବଙ୍ଗୋମୁଣ୍ଡା ବ୍ଲକ୍ରେ ଟପ୍ କରିଛେ। ଆଉ ଯେନ୍ ଛୁଆମାନେ ବି ଷ୍ଟାଣ୍ଡାର୍ଡ଼ 6 ଏକ୍ଜାମ୍ ଦେଇଛନ୍, ସେମାନେ ରିଜଲ୍ଟ ଦେଖିଲେ ଜାନିଯିବେ ଯେ, ଯେନ୍ଟା ଫାର୍ଷ୍ଟ ର୍ୟାଙ୍କରେ ଇଏ ଅଛେ, ମୁଇଁ ତ କେତେ ମାର୍କ କାଣା ଯେ ନାଇଁ କହେ ମୁଇଁ, ଯେନ୍ଟା ଫାର୍ଷ୍ଟ ର୍ୟାଙ୍କରେ ଅଛେ, ଆଉ ସେଟା ଜାନବେ ଯେ, ସେଟା ଏକା ଲୁଲୁ ବୋଲିକରି। ଆଉ ଦୁନିଆତି କିଛି ବି ଦରକାର ନାଇଁ, ଯଦି ନିଜର ପରିବାର, ନିଜର ଛୁଆମାନେ ଯଦି ଠିକ୍ ଇଏ ରହିଲେ ବେଲେ। କାଣା ବଙ୍ଗୋମୁଣ୍ଡା ବ୍ଲକ୍, ତୁରେକେଲା ବ୍ଲକ୍, ମୁଇଁ ମୁରିବାହାଲରଟା ତ ନାଇଁ ଦେଖବାର୍, ବାକି ଯେତ୍କେ ବି ମାର୍କ ଅଛେ, ତୁରେକେଲା ବ୍ଲକ୍ର ବି ଦେଖିଲି ନା ମୁଇଁ, ମୁରିବାହାଲର ନାଇଁ ଦେଖବାର୍, ତୁରେକେଲା ବଙ୍ଗୋମୁଣ୍ଡା ଦୁଇଟା ମୁଇଁ ଯେନ୍ଟା ଦେଖିଛେଁ, ପୁରା ଦୁଇଟା ବ୍ଲକ୍ରେ ଟପ୍ ର୍ୟାଙ୍କରେ ଇଏ ଅଛେ। ଆଉ ଦେଖୁଁ ଆଗ୍କେ ଆଗ୍କେ କାଣା ହଉଛେ ଯେ। ବହୁତ ଖୁସି, ବହୁତ ଖୁସି। ଆପଣମାନେ ସମସ୍ତେ, ଯେନ୍ ଛୁଆମାନେ OAV ଦେଇଛନ୍, ଆପଣ ଦେଖିନେବେ ଯେ ଯେନ୍ଟା ଟପ୍ ର୍ୟାଙ୍କରେ ଯେନ୍ଟା ଇଏ ଥିବା, ପୁରା ହାଏଷ୍ଟ ମାର୍କରେ ଯେନ୍ଟା ଇଏ ଥିବା, ସେଟା ହିଁ ଆମର୍ ଲୁଲୁଟା। ଆଉ କେତେ ମାର୍କ କାଣା ନାଇଁ ଜାନେ, ନାଇଁ କହେ ମୁଇଁ, ଆପଣମାନେ ନିଜେ ଦେଖିବେ ଆର୍ ନିଜେ ଇଏ କହେବେ। ଇଟା ଆମର୍ ଦୁଇଟା ଲାଇଫ୍ର ବହୁତ, ବହୁତ, ବହୁତ ପୁରା ଖୁସି ଇଏ ଥିଲା। ବାକି ଆଉ ଟିକେ ଅଧିକା ମାର୍କ ହେବାର୍ ଥିଲା, ବାକି ନାଇଁ ହେଲା। ଆର୍ ଯେତ୍କି ତାର୍ ଦ୍ୱାରା ହେଇପାରିଲା ସେତ୍କି ତ ହେଇଗଲା। ଏକ୍ସଟ୍ରା କ୍ୱେଶ୍ଚନ୍ ମାନେ ପଡ଼ିଥିଲା ବୋଲି କହୁଥିଲା। ଏକ୍ସଟ୍ରା ବେଲେ କାଣା କି ଗଭର୍ନମେଣ୍ଟ ସ୍କୁଲର MIL ର ମାନେ ପଡ଼ିଥିଲା ବୋଲି କହୁଥିଲା। ବାକି ବହୁତ ବଢ଼ିଆ କରିଛେ, ଯେତେ ବି ଇଏ କରିଛେ ବହୁତ ଖୁସି ଲାଗୁଛେ। ଆଉ ଚାଲୁନ୍, କେତେ ଗୋଟେ ସପ୍ତାହ ତ ଜୁଗବାକେ ପଡ଼ବା ଆମର୍ ମେହମାନର ଲାଗି। ଆଉ ଲୁଲୁଟା ତ ଜାନଲେ, ଆପଣମାନେ ନିଜେ ଦେଖିନେବେ ଆଉ ମତେ କମେଣ୍ଟ କରି କରି କହେବେ ଆଉ ଟିକେ ୱିଶ୍ କରିଦେବେ ମୋର୍ ଲୁଲୁକେ, ଆଗ୍କେ ଆର୍ ଭଲ୍ ପଢ଼ୁ, ଭଲ୍ ଇଏ ହଉ। ବାକି ନେକ୍ସଟ ଇୟର୍ରେ ତାର୍ 8ରେ ତାକେ ନବୋଦୟ କରାବାର୍ ଲାଗି ଚାଲିଛେ। ଦେଖୁଁ କାଣା ହଉଛେ ଯେ, ଭଗବାନ କରୁ ତାର ସବୁ ଜିନିଷ୍ ଠିକ୍ ରହୁ। ବହୁତ ପ୍ରାଉଡ୍ ଫିଲ୍ ହେସି ବି ଯେ ଆମର୍ ପାଖେ କିଛି ନି ଥାଇକରି ବି ଆମର୍ ଛୁଆମାନେ ଏତ୍କି ଭଲ୍ରେ ଅଛନ୍ ବୋଲିକରି। ଆଉ ମତେ ଜୀବନରେ ମତେ କିଛି, ମା କେନ୍ତା ରଡ଼ୁଥିଲେ, ମତେ ଜୀବନରେ ମତେ କିଛି ଦରକାର ନାଇଁନ। ମୋର ଏଇ ପରିବାର ଥିବା, ମତେ ପରିବାର ଏନ୍ତା ଖୁସ୍ ଥିଲେ, ପରିବାରର ସମସ୍ତେ ଭଲ୍ ଥିଲେ, ଆଉ କାଣା ଦରକାର କହୁଛି? ପିଲା ଛୁଆ ଯଦି ଛୁଆମାନେ ଯଦି ଠିକ୍ ପଢ଼ୁଛନ୍, ଠିକ୍ ଇଏ ଅଛନ୍ ବୋଇଲେ ଆର୍ କାଣା? ଆମେ ବିନା ଟ୍ୟୁସନ୍ରେ, ଆମେ ମିଡ଼ିଲ୍ କ୍ଲାସ୍ ଫ୍ୟାମିଲି ବାଲେ, ନା ଚାକରି, ନା ବାକରି, ନା ବିଜନେସ୍, ନା ଏନ୍ତା କୌଣସି ଆଉଟ୍ ଇନକମ୍ ଆମର୍ ନାଇଁ। ଆମେ ଯେନ୍ଟା ବି ଆମର୍ ଚଲୁଛୁଁ, ଆମେ ସେଥିରେ ହିଁ ଆମେ ଛୁଆ ପିଲାକେ ଭଲ୍ ଏଜୁକେସନ୍ ଟିକେ ଦେବାର୍ ଲାଗି ଆମେ ଚେଷ୍ଟା କରୁଛୁଁ। ଆଉ ଭଗବାନଙ୍କର ସାଥ୍ ଅଛି ବୋଲିକରି ଆମେ ଆଗକେ ଯାଇ ପାରୁଛୁଁ, ସତ୍ ଧର୍ମେ ଅଛୁ ବୋଲିକରି ଆମେ ଆଗକେ ଯାଇ ପାରୁଛୁଁ। ଇଟା ଏକା ଭଗବାନ ପାଖେ ମୋର୍ ବୋଇଲେ କୋଟି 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 ଧନ୍ୟବାଦ ଯେ ଏତ୍କି ସାହା ଭରସା ଭଗବାନ ହଉଛନ୍ ମୋର୍ ଦୁଇ ଛୁଆକେ ଠିଆଡ଼ କରବାର୍ ଲାଗି। ମୁଇଁ ଆର୍ କିଛି ଭଗବାନ ପାଖେ ମୁଇଁ ନାଇଁ ମାଗେ। ମୁଇଁ ଅନେକ ଲୋକକେ ଦେଖିଛେଁ ମୁଇଁ, ଛୁଆ ପିଲାକେ ଆଗକେ ନେବାର୍ ଲାଗି ଚାରିଟା ପାଞ୍ଚଟା ଟ୍ୟୁସନ୍ ଲଗଉଛନ୍ ଆଉ ପଢ଼ାବାର୍ ଲାଗି ବି ବହୁତ ଚେଷ୍ଟା କରୁଛନ୍। ବାକି କାଁ କରବେ, ହେଟା ତ ଗୁଲି କରି ପିଆବାର୍ଟା ନେଇଛେ ଯେ ଗୁଲି କରି ପିଏଇ ଦେବେ। ବାକି ଭଗବାନଙ୍କର ଆଶୀର୍ବାଦ, ମା ସରସ୍ୱତୀଙ୍କର ଆଶୀର୍ବାଦରୁ ଛୁଆମାନେ ବିନା ଟ୍ୟୁସନ୍ରେ ଆଜି ତାଙ୍କର୍ ଗୋଡ଼େ ସେମାନେ ଠିଆ ଉଠି ପାରୁଛନ୍। ଆର୍ ଆଗକେ ବି ମା ସରସ୍ୱତୀ, ମା, ଗଣେଶ ଭଗବାନ ଏନ୍ତା ତାଙ୍କୁ ସାଥ ଦଉନ୍, ଆଶୀର୍ବାଦ ଦଉନ୍ ଯେ ଆଗକେ ବି ଏନ୍ତା ସକ୍ସେସ୍ ଇଏ ହଉନ୍। ଠିକ୍ ଅଛେ, ଏତ୍କି ଏଖା ମୁଇଁ ମୋର୍ ଖୁସିର୍ କଥା ଇଏ କଲି। ଆଉ କିଏ ଗୁଟେ ଡାକୁଛନ୍। ଠିକ୍ ଅଛେ, ରହୁଛେଁ। ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ, ନୂଆ ଭିଡ଼ିଓରେ, ଫିର୍ ଫ୍ରେଶ୍ ଭିଡ଼ିଓରେ ଦେଖା ହେମା। ଆଉ ଯଦି ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ଆପଣମାନକେ, ଆର୍ ଯଦି ଭଲ୍ ଲାଗ୍ବା ବେଲେ ସିଓର ଲାଇକ୍ ଟେ କରବେ, ଆରୁ କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ଆର୍ ଯଦି କିଏ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ଇଏ କରିଦେବେ। ଚାଲୁନ୍, ଫିର୍ ନୂଆ ଆର୍ ଫ୍ରେଶ୍ ଭିଡ଼ିଓରେ ଦେଖା ହେମା। ସେତ୍କି ବେଲେ ତକ୍ କେ ଇ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ଠିକ୍ ଅଛେ, ରହୁଛେଁ। ବାଏ, ଜୁହାର, ଜୟ ଜଗନ୍ନାଥ, ଜୟ ଜଗନ୍ନାଥ।